ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଝୁନି ଆପଣମାନକୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆଜି ଆମେ ଆସିଛୁଁ ଗୁଡ଼େଶ୍ୱର ବାବାକେ ଦର୍ଶନ କରବାର୍ ଲାଗି। ଗୁଡ଼େଶ୍ୱର ବାବାଙ୍କର ଇତିହାସ କାଣା ରହିଛେ, ଆପଣମାନକୁ ଇ ଭିଡିଓରେ ଦେଖବାର୍ କେ ମିଲବା। ଭିଡିଓକେ ପୁରା ଦେଖୁନ୍ ବିନା ସ୍କିପ୍ କରି କରି। ତ ଚାଲୁନ୍, ଆମର ଭିଡିଓଟା ଷ୍ଟାର୍ଟ କର୍ମା। ଗୁଡ଼େଶ୍ୱର ବାବା ମନ୍ଦିରଟା ସମ୍ବଲପୁର ରିଙ୍ଗ ରୋଡ ଆଡୁ ଆସଲେ ରାଜଘାଟ ପାର ହେଲେ କି ଲେଫ୍ଟ ସାଇଡ୍ ଆଡେ ପଡସି। ବାଟେ ବାଟେ ନନ୍ଦୀ ମହାରାଜଙ୍କର ବହୁତ ବଡ ମୂର୍ତ୍ତିଟେ ଅଛେ, ଦେଖିକରି ଆପଣମାନେ ଜାନିଯିବେ। ଗୁଡ଼େଶ୍ୱର ବାବା ଯେନ ଅଛନ୍ ଏବେ, ସେଟା ଆଗରୁ ସବୁ ଚାଷ ଜମି ଥିଲା। ସେନ ଦୁଇଟା ସ୍ୱାମୀ ସ୍ତ୍ରୀ ରହୁଥିଲେ, ଚାଷ କରିକି ଆରାମରେ ଚଲୁଥିଲେ। ତାକର ଖାଲି ଗୁଟେ ଦୁଃଖ ଥିଲା କି ତାକର କେହି ସନ୍ତାନ ନାଇଁ ଥାଇ। ସେଥିର୍ଲାଗି ସେମାନେ ବହୁତ ପୂଜା ପାଠ କରୁଥିଲେ। ଆଗ କାଲେ ସଭେ ମାଟିର ପାତ୍ରମାନେ ୟୁଜ୍ କରୁଥିଲେ। ଇ ଦୁହି ସ୍ୱାମୀ ସ୍ତ୍ରୀ ବି ତାକର ସବୁ ସାମାନ ମାଟିର ପାତ୍ରମାନକୁ ରଖୁଥିଲେ। ଦିନେ ଗୁଡ଼ ବାହାର କରାଲା ବେଲେ ହାଁଡ଼ି ଭିତରୁ ଗୁଟେ ଗୋଲ ପଥରଟେ ବାହାରିଲା। ସେ ଦୁହି ଜଣ ଭାବଲେ ଇଟା ଭଗବାନ ନିଜେ ଆସିଛନ୍ ଆଉ ସେତେ ଦିନୁ ପୂଜା କରି ବସଲେ। ତାକର ସବୁ ମନସ୍କାମନା ବି ପୂର୍ଣ୍ଣ ହେଲା। ଧୀରେ ଧୀରେ ଆଖର ପାଖର ବି ସଭେ ଜାନଲେ ଆଉ ପୂଜା କରି ଆସଲେ। ସେ ଟାଇମରେ ପୂଜା ପାଇଲା ବେଲେ ପଥରଟା ବହୁତ ସାନଟେ ଥିଲା, ଆଉ ଧୀରେ ଧୀରେ ପଥରଟା ବଢ଼ତେଲ୍ ଚାଲିଛେ। ପହଲା ବାବାଙ୍କର ନାଁ ଗୁଢ଼ାଡ଼ି ବାବା ଥିଲା। ପରେ ସଭେ ଗୁଡ଼େଶ୍ୱର ବାବା ବୋଲି କହେଲେ। ଯେହେତୁ ବାବା ଗୁଡ଼ ହାଁଡ଼ି ଭିତରୁ ବାହାରିଛନ୍, ସେଥିର୍ଲାଗି ତାକର୍ ନାଁ ଗୁଡ଼େଶ୍ୱର ବାବା ବୋଲି ସଭେ ମାନଲେ। ଗୁଡ଼େଶ୍ୱର ବାବା ମନ୍ଦିରଟା ନଦୀ ତରେ ତରେ ଥିବାର୍ ଲାଗି ସେନର୍ ପରିବେଶଟା ବହୁତ ଭଲ୍ ଲାଗ୍ସି। ଇ ମନ୍ଦିରକେ ବହୁତ ଲୋକ୍ ନାଇଁ ଜାନି, କାଁ କରିକି ଟାଉନ ବାହାରେ ରହିଯାଉଛେ। ଆପଣମାନେ ବି ଫ୍ରି ଟାଇମ୍ ବାହାର କରିକି ଗୁଡ଼େଶ୍ୱର ମନ୍ଦିରକେ ଆସୁନ୍ ଆଉ ଇ ସୁନ୍ଦର ପରିବେଶର ମଜା ନେଉନ୍। କିଏ କିଏ ଇ ମନ୍ଦିରକେ ଆସଲେନ, କମେଣ୍ଟରେ ସିଓର ଜନାବେ। ଆପଣମାନଙ୍କୁ ମୋର୍ ଭିଡିଓଟା କେନ୍ତା ଲାଗଲା, କମେଣ୍ଟରେ ସିଓର ଜନାବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ତ ଫିର୍ ଭେଟମା ଗୁଟେ ନୂଆ ଭିଡିଓରେ, ସେତେବେଲେ ତକ୍ ଲାଗି ଟେକ୍ କେୟାର, ବାଏ ବାଏ।